ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ମୋର୍ ନୂଆ ଭିଡିଓକେ ଆପଣମାନକୁ ସ୍ୱାଗତ କରୁଛେଁ। ଆଉ ଭିଡିଓ ଦେଖୁନ୍, ଆମର୍ ଗାଁର ବଜାର। ତ ରବିବାର ବଜାର ଆମର୍ ଗାଁରେ ବସ୍ସି, ବନ୍ଧ ପାସେ ନ ଇ ବଜାର ରବିବାର ଦିନ ବସ୍ସି। ତ ଦେଖୁନ୍, ମୁଇଁ ବଜାର କେନ୍ତା ସୁଟ୍ ଟିକେ କରିଛେଁ, ଯାଇଥିଲି ବଜାର ଯେ। ଆଉ ବେଶୀ ବଡ଼୍ ବଜାର ନି ବଲେ ତ ହେନ୍ତା ଛୋଟ୍, ବେଶୀ ବଡ଼୍ ନି କି ବେଶୀ ଛୋଟ୍ ନି, ସବୁ କିଛି ମିଲ୍ସି, ପନିପରିବା, ଯେନ୍ କପଡ଼ା ଲତା ସବୁ କିଛି ପାଇପାରବ। ତ ସପ୍ତାହକେ ଥରେ ବସ୍ସି ରବିବାର ଦିନ ଆମର୍ ବଜାର, ଆଉ ସ୍କୁଲ ପାଖେ ବଜାର। ତ ରବିବାର ଦିନ ବି ଯେ ବହୁତ୍ ଭଲ୍ ବୋଲେ ଛୁଟି ଦିନ ବି। ଦେଖୁନ୍, କେତେ ତୁନ୍ ଶାଗ୍ ପନିପରିବା ବହୁତଟି। ଆଉ ଏନ୍ତା କରି ସମସ୍ତେ ଘିନା ବିକା କରସନ୍ 8 ଦିନେ ଥରେ ବଲେ ତ। ଆଉ ପାସେ ଆସେ ବି ହେନ୍ତା ବଜାର ମାନେ ଅଛେ ବହୁତଟି, ତ ଯେନ୍ ଯେନୁ ଘିନସନ୍। ଆର୍ ଗାଁର ବଜାର ସମସ୍ତେ ଆମର୍ ଗାଁ, ଦୁଇ ଖଣ୍ଡ ଗାଁ ଆମର୍ ପାସେ ଯେନ୍ ଅଛେ, ତ ଦୁଇ ଖଣ୍ଡ ଗାଁ ଲୋକ୍ ଆଉ ପାଖେ ପାଖେ ସମସ୍ତେ ଆଏସନ୍ ବଲେ ତ। ଆଉ ଏନ୍ତା ତିହାର୍ ବଜାର ମାନେ ବହୁତଟି ଭିଡ଼୍ ହେସି, ବାକି ଇଟା ତିହାର୍ ବଜାର ନାଇଁସେ। ତ ଦେଖୁନ୍ ଭିଡିଓ ଲାଷ୍ଟ ଯାକ୍, ଭଲ୍ ଲାଗଲେ ଲାଇକ୍ କରବେ, ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବେ, ନୂଆ ଅଛନ୍ ବୋଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ତ ଫେର୍ ଭଲ୍ ଭଲ୍ ଭିଡିଓ ମାନେ ଆପଣମାନେ ଏନ୍ତା ପାଇପାରବେ ଦେଖବାର୍କେ, ଆଉ ମୁଇଁ ସେୟାର କରମି ଆପଣମାନଙ୍କର ସାଙ୍ଗେ। ଦେଖୁନ୍, ମୁଇଁ ଇଟା ରବିବାର ବଜାରର ଭିଡିଓ ସେୟାର କରିଛେଁ। ଠିକ୍ ଅଛେ, ଫେର୍ ନେକ୍ସଟ ଭିଡିଓରେ ଦେଖା ହେମା, ରହୁଛେଁ, ବାଏ ବାଏ।